ହେଲୋ, ହାଇ, ନମସ୍କାର, ସବଲା ମୋର୍ ଜୁହାର। ମୋର୍ ଆଉ ଗୁଟେ ନୂଆ ଭିଡିଓ ଥି। ତ ଇଲା ଦେଖ, ମୁଇଁ କେନ୍ ଜାଗା ଯାଇହାଁ କହ ତ କା? ତ ତୁମଲା ଫୁଲ୍ ଭିଡିଓଲା ଦେଖେର୍ ଲାଗି ହି। ଇଲା ତ ଜଷ୍ଟ ଷ୍ଟାର୍ଟିଂ ଏ। ତ ତୁମ୍ ଫୁଲ୍ ଭିଡିଓଲା ଦେଖ ଆଉ ଜାନହ କି ମୁଇଁ ଇଲା କେନ୍ ହେଲା ଯାଏର୍ ହେଁ ଯେ। ତ ଇଲା ହମ୍ ଯାଏର୍ ହେଁ ମିନି ଚିଲିକା। ତ ଯେନ୍ଲା ହେ ସମ୍ବଲପୁର ନେ ହୀରାକୁଦ ପାଖେ। ତ କିଏ କିଏ ଗେସ୍ କରିକେ କହେଲ୍ ପାରହ, ଇଲା କେନ୍ ଜାଗା ଏ ଯେ? ଆଉ ଭିଡିଓଲା ପୁରା ଦେଖ, ହେଲେ ମୁଇଁ ଓକର୍ ଲୋକେସନ୍ ତୁମଲା ବତା ଦହଁ, ଆଉ ଯାହାଲା ଯାହାଲା ଲୋକେସନ୍ ଜାନବାର ହେ, ମଲା DM କର। ତ ଇଲା ହେଇଗିସ୍, ହମ୍ ଯାଏର୍ ହେନ୍ ସଣ୍ଡେ ଦିନ ମର୍ଣ୍ଣିଂ ମର୍ଣ୍ଣିଂ ପୁରା, ମାନେ 5:30, 6 ବଜେ। ଏତ୍କି ସୁନ୍ଦର ନଜାରା ରହିସ୍, ବିଶ୍ୱାସ କର, ମାନେ ପୁରା ଆଉଟ୍ ଅଫ୍ ମାଇଣ୍ଡ। ମୁଇଁ କେବେ ବିଲିଭ୍ ବି ନି କରେ ରହେ କି ସମ୍ବଲପୁରେ ବି ଫିର୍ ମାନେ ଟାଉନ୍ ପାଖେ ଏତ୍କି ଭଲ୍ ଜାଗା ହେ, ପୁରା ପିସଫୁଲି, ପୁରା ଶାନ୍ତି, ପୁରା ମସ୍ତ ପୁରା। ଆଉ ନିଜେକେ ମାନେ ଲୋକ୍ ସାଙ୍ଗେ ଯାହା ବସହ ହେଲା, ପୁରା ଶାନ୍ତି ମନ୍ଥି ଘରା ସହ। ତ ହେଲା ଦେଖ, ବୋଟ୍ ପଡ଼େରିସ୍, ମାନେ ଡଙ୍ଗା, ଯେନ୍ଲା କି ମାଛ୍ ବି ମାରତ୍ ରହିନ୍। ଆଉ ଯେନ୍ଲା ମୁଇଁ ତୁମଲା ଯେନ୍ କାଲ୍କା ମାଛ୍ କେ ରେସିପି ନି ଦେଖାଏ ରହେ କା, ଦେଶୀ ମାଛ୍, ହମ୍ ଇନୁ ନ ଆନିକେ ଆସେ ରହେନ୍। ତ କାହଲା କାହଲା ଏନ୍ତା ଲୋକେସନ୍ ଜାନବାର ଆହେ, ତ ମଲା ସବସ୍କ୍ରାଇବ୍ କରିଦ ଆଉ DM କର, ମୁଇଁ ତୁମଲା ଲୋକେସନ୍ ଦେ ଦହଁ। ଯାହାଲା ଯାହାଲା ମେନ୍ କରିକେ ପ୍ରି ୱେଡ଼ିଂ, ପୋଷ୍ଟ ୱେଡ଼ିଂ କରବାର ଆହେ, ଆଗଦି ଯାହାର ବିହା ଘର୍ ଆହେ, ସେଗୁରା ତ ବେଷ୍ଟ ଲୋକେସନ୍ ଏ ଉନକର୍ ଲାଗି ଇଲା। ନା ଲୋକ୍ ବାକ୍ କେ କେଚର୍ କାଚର୍, ନା ଭିଡ଼୍ ଭାଡ଼୍, କା'ଯେ କି ଶାନ୍ତି ଜାଗା ଥି ହିଁ ସୁଟ୍ ବଢ଼ିଆ ହେଥେ। ତ ତୁମ୍ ଇ ଜାଗାଲା ଅପନେଲ୍ ପାରହ, ଆଉ ଇ ଜାଗାଲା ଚୁଜ୍ କରିଲ୍ ପାରହ, କିଛି ବି ଖରାପି ନିନ। ତ ସେଥିର୍ ଲାଗି ମାନେ ଦେଖ, ଇଲା ପୁରା ମୁଇଁ ତ ଇଲା ମୋର୍ କ୍ୟାମେରା ଥି ଉଠେଇହାଁ, ମୋର୍ ମୋବାଇଲ୍ ଥି, ତ ଏତ୍କି ସୁନ୍ଦର ଦିଶଥାଏ। ତ ଯେତେବେଲେ ତୁମ୍ କ୍ୟାମେରା ଥି ବଡ଼୍ ବଡ଼୍, ମାନେ ବଡ଼୍ ବଡ଼୍ କ୍ୟାମେରା ମାନକର୍ ଥି ସୁଟିଂ କରହ, ତ ଆଉ କେଡ଼େ ସୁନ୍ଦର ନଜାରା ନି ଆସି ହି। ଏତ୍କି ସୁନ୍ଦର ଜାଗା ଦେଖି କିନି ମୁଇଁ ଭିଡିଓ ନି କରିକେ ରହେଲ୍ ନି ପାରେ। ଆଉ ତୁମଲା ସେଥିର୍ ଲାଗି ସେୟାର କରେ କି ଯାହାଲା ଯାହାଲା ଆଗଦି ଏଖେନ୍ ବିହାଘର୍ କେ ସୁଟିଂ କରବାର ଆହେ, ପ୍ରି ୱେଡ଼ିଂ, ପୋଷ୍ଟ ୱେଡ଼ିଂ କରବାର ଆହେ, ତ ଆଏଗ୍ଲୁମା ଇ ଜାଗାଲେ ପଲେଇ ଆସ, ଆଉ ବହୁତ ସୁନ୍ଦର ଜାଗା। ତ ମିନି ଚିଲିକା ସତେ ଭାବ ତ କାଇଲା ମିନି ଚିଲିକା ଏ କହିକେ, କିଏ କିଏ ଭାବ ତ ଆଉ କିଏ କିଏ ନି ଭାବବାର୍, ମଲା ଟିକେ ମେସେଜ କରିକେ ବତାହା। ଆଉ ମୋର୍ ୟୁଟ୍ୟୁବ୍ ପରିବାର ଧୀରେ ଧୀରେ ବହୁତ ଭଲ୍ ଚଲତ୍ ହେ, ବହୁତ ଭଲ୍ସେ ବଢ଼ତ୍ ହେ, ସେଥିକେ ଲାଗି ମଲା ନିଜେ ଲାଗିନି ବହୁତ ଖୁସି ଲାଗତ୍ ହେ। ଆଉ ହେଥିର୍ ଲାଗି ମୁଇଁ ଏବେ ଛୋଟ୍ ନୁ ଛୋଟ୍ ଜିନିଷ୍ ବି ସେୟାର କରତ୍ ହଁ ତୁମଲା ଘରଲା। ଆଉ ଇଲା ଦେଖ, ମୁଇଁ ପାନି ପାସଲେ ପଲେଇ ଆସେ, ପାନି ଦେଖ ଆଉ ପାସେ ନି ଆସହ, ହେଲା ତ ହେଲ୍ ନି ପାରେ, ଆଏ କି ନି କହ? ଫିର୍ ଭି ଟିକେ କାଦୁ ରହିସ୍ ବେଲେ କିନି ଟିକେ ଡର୍ ଲାଗି ସେକଲା, ଯେହେତୁ ମିଷ୍ଟର ପଲେଇ ଆଇନ୍ ସିଆଡ଼େ ମାଛ୍ ଆନବାର୍ ଲାଗି, ମାଛ୍ ମାରଥନ୍ କା କହିକେ ଦେଖେଲ୍, ତ ହେଥିର୍ ଲାଗି। ଆଉ ଯଦି ଦୁଇ ଜଣ ଆହା ବେଲେ ତ ବହୁତ ବଢ଼ିଆ। ଆଉ ଇ ବୋଟ୍ ଲାଗତ୍ ରହିସ୍ ଯେନ୍ତା ଉପରେ ଚଢ଼କେ ଫଟୋ ହେଇଯାତେଁ କା କହିକେ, ଲେକିନ୍ କା କରହ, ଟିକେ ନି ହେଲ୍ ପାରେ ହେନ୍ତା, କା'ଯେ କି ଇ ସବୁ ଜିନିଷ୍ ଥି ଛେଡ଼ଖାନି ନି କରବାର୍ କଥା। ଆଉ ଇଲା ପଲେଇ ଆସିନ୍ ମାଛ୍, ମାନେ ଜାଲ୍ ସହିତ ପୁରା ପଲେଇ ଆସିସ୍। ଦେଖ, ବହୁତ ଦିନ ପରେ କିନି ଏନ୍ତା ପୁରା ଫ୍ରେଶ୍ ଫ୍ରେଶ୍ ମାଛ୍ ହମଲା ଖାଇବାର୍ କେ ମିଲିସ୍। ହମ୍ ଭୁବନେଶ୍ୱର ନେ ଯେତେବେଲେ ରହତ୍ ରହେନ୍ କିନି, ଇ ସବୁ ଜିନିଷ୍ ଆମର୍ ଲାଗି ସପନ୍ ରହିସ୍। ତ ହେଥିର୍ ଲାଗି ହମଲା ଏଖେନ୍ ବହୁତ ବଡ଼୍ ଲେଖେ ଲାଗଥି। ତ ଇଲା ଦେଖ, ସେଲା ଫିର୍ ଯାଥେନ୍ ବୋଟ୍ ଥି ମାଛ୍ ମାରବାର୍ ଲାଗି। ଇଲା ଦେଖ ତ, ଇଲା କାଁ ମାଛ୍ ଏ ଜାନିହା? କହ ତ ମଲା, ମୁଇଁ ତ ଧୁମନା ସାପ୍ କହଥଁ, ବଟ୍ କାହାର୍ ଲାଗି କାଁ ମାଛ୍ ଏ, ମଲା କମେଣ୍ଟ କରହ। ଆଉ ମୋର୍ ଭିଡିଓ ଲା ଏନ୍ତା ଲାଇକ୍, ସେୟାର, କମେଣ୍ଟ କର, ସପୋର୍ଟ କର ମଲା। ଜୟ ଜଗନ୍ନାଥ, ଜୟ ମା ସମଲେଇ।